କାଣା ଫ୍ରେଶ୍ ହଉଛୁ? ମତେ ଟିକେ ଚାହା ବନେଇ ଦେ। କେନ୍ତା ଲାଗ୍ସି ବଟା? ରୁହ, ମୁଇଁ ପିଇ ସାରଛେଁ ଶାନ୍ତିରେ, ତାପରେ। ଗ୍ରୀନ୍ ଟି ବାଗେ। ମସ୍ତ ଲାଗ୍ସି। କେବେ ଟ୍ରାଏ କର। ଆର୍ କାଲି ଭିଡିଓ ରାତା ରାତି ପୁରା ଛାଡ଼ିଦେଲୁ ବଲ୍ ତ। ବୋଇଲେ କମେଣ୍ଟ କେନ୍ତା ଆସଲା? ଭଲ୍ କମେଣ୍ଟ ଆସଲା। ଲୋକର ରେସ୍ପନ୍ସ, ଏତେ ରାତି ଛାଡ଼ିକିରି ବି ବଢ଼ିଆ ଭ୍ୟୁ। କାଲି ନା, ମୁଇଁ ମସ୍ତ ଜିନିଷଟେ ଦେଖିଲି। ତୋର୍ ଲାଗି ବୋଲିକରି ଟିକେ ଦେଖିଲି। ଦେଖ, ଏନ୍ତା ନି କି ଭ୍ଲଗ୍ ନି ବନାବାର କଥା, ବନାବୁ କେଭେ କେନ୍ତା, ବାକି ଭ୍ଲଗ୍ ଥି ଆଉ ଦମ୍ ନାଇଁ ନ। ନିଜେ ଭାବ, ପୁରୁଣା ଭ୍ଲଗ୍ ମାନେ କେଭେ ତ ଭ୍ୟୁ ଯାଉଛେ। ବାକି ରେସିପି ଚ୍ୟାନେଲରେ କାଣା ହେବା କି ସେ ରେସିପି ଯାହାକେ ଦରକାର, ଯେନ୍ତା କି ତୁଇ ବର୍ଷେ ତଲେ ବି ଛାଡ଼ିଥିବୁ, ସେମାନେ ସେଟାକେ ଖୁଜବେ ଆଉ ସେଠି ସବୁଦିନ ଭ୍ୟୁ ଯିବା। ତ ରେସିପି ଚ୍ୟାନେଲର ରିଅଲ ଟାଇମ୍ ଭ୍ୟୁ କେ ଦେଖ, ଆଉ ଇତାର ଭ୍ୟୁ କେ ଦେଖ, କେତେ ମାନେ ଡିଫରେନ୍ସ ଅଛି। ମାନେ ସେଟା, ଏତ୍କି ଇନ ସବସ୍କ୍ରାଇବର 19,000 ଥାଇକିରି ବି ରିଅଲ ଟାଇମ୍ ଭ୍ୟୁ ଇଟା ଯେତେ ସେତ୍କି ପାଖାପାଖି ପଲେଇ ଆଇଲାନ ମାତ୍ର 1600 ସବସ୍କ୍ରାଇବର। ବୋଇଲେ ସ୍କୋପ୍ ସେ ଚ୍ୟାନେଲର ଅଧିକା କି ଇ ଚ୍ୟାନେଲର ଅଧିକା ନିଜେ। ଆଉ ଇ ଚ୍ୟାନେଲରେ ଯଦି ଏନ୍ତା କିଛି ଇନୋଭେଟିଭ କରିପାରୁଛୁ ବୋଇଲେ ବହୁତ ଆଗକୁ ଯିବୁ। ବଢ଼ିଆ ଜିନିଷଟେ କହୁଛେଁ, ଯେନ୍ଟା କି ଲୋକ୍ ବିଶ୍ୱାସ କରସନ୍। ମୁଇଁ ଦେଖୁଥିଲି କାଲି ଭ୍ଲଗ୍ ମାନେ। ଏବେ ତ ଯେତେ ଷ୍ଟାର ଅଛନ୍ ଲକଡାଉନରେ, ଆଉ ତୋର ଟିକଟକ୍ ବ୍ୟାନ୍ ହେଇଗଲା ଲକଡାଉନ ଟିକେ ପରେ ପରେ, ବେଲେ ସବ୍ କାଁ କଲେ, କନଭର୍ଟ ହେଇଗଲେ। ଆର୍ ସିଲଭର ପ୍ଲେ ବଟନ ତ ଆଏ ଦିନ ଲୋକ୍ ପାଉଛନ୍। କାଁ କରୁଛନ୍, ସେ ଯେନ୍ ସର୍ଟସ ବନେଇ ଦଉଛନ୍, 1 ମିଲିୟନ ହେଇଗଲେ ସବସ୍କ୍ରାଇବର, ମାନେ 100K subscriber ହେଇଗଲେ, ପାଇଗଲେ ସେମାନେ। ଆର୍ ଯଦି କିଛି କରି ନାଇଁ ପାରୁ, ବେଲେ ପୁରା ବ୍ରହ୍ମାସ୍ତ୍ର ମୁଇଁ ତତେ ଇଟା ବତଉଛେଁ କି ଷ୍ଟାର୍ଟିଂରେ ତୁଇ କାଁ ବୋଲସୁ, ଜୁହାର। ମୁଇଁ ତୋର କମେଣ୍ଟ ଗୁଟେ ପଢ଼ିଥିଲି ଗୋ, ଜୁହାର କହେସୁ ଯେ ପରେ ଲୋକ୍ ଉଡ଼ି ଯାଏସନ୍ ତୋର ଜୁହାର ଶୁନିକିରି। କେଁ ପ୍ରକାର ଲୋକ୍ କେନ୍କେ ଉଡ଼ିଗଲା ଯେ ପଚରେ ତୁଇ କିନି ଗୋ ହେଟା, ତୁଇ ପଢ଼ିଦେସୁ ସବୁଥି ଯେ। ଛାଡ଼ ସେଟା। ଆମର୍ ସମ୍ବଲପୁରିଆ ମାନେ ବି କହେସନ୍, ଆମର୍ ଆର ସାଇଡ୍ରେ ଯେନ୍ ମାନେ ଅଛନ୍, ଇଷ୍ଟ ଓଡ଼ିଶା ବାଲେ କହେସନ୍, ଯେତେବେଲେ ଷ୍ଟାର୍ଟ କରସନ୍ ବ୍ଲଗ୍, ଜୟ ଜଗନ୍ନାଥ ବୋଲସନ୍। ଆର୍ ଆମର୍ଟା ମାନେ କାଁ ବୋଲସନ୍? ଜୟ ମା ସମଲେଇ। ତୁଇ କାଁ ବୋଲସୁ? ଖାଲି ଜୁହାର ଗୁଟେ କହିଦେସୁ। ବୋଇଲେ କେହେସି ମହାପୁରୁ ତୋର ଉପରେ କୃପା ନାଇଁ। ହେଥିର୍ ଲାଗି ଖୁଲା ଭାବ୍ କାଣା ଗୁଟେ ଆଉ କହ, ଯଦି ଆଗକେ ବଢ଼ବାର୍ ଅଛେ। କହୁଛୁ ଗୋ। ଜୟ ମା ସମଲେଇ, ଜୟ ମା ପାଟଣେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ଜୟ ମା। ହଁ, ତୋର କାଲି ହେଇଯିବା ନ, 100K ready ହେଇଛନ୍। ଆଇଲେ ପଢ଼ବେ, ମୁଇଁ ଯାଏସି ବୋ। ମେଟାକାନି, ଜୟ ମା ଭୁବନେଶ୍ୱରୀ। ରହ, କାହିଁ ଗଲୁ? ଆର୍ ଦୁଇ ଚାରିଟା କହିଦେ ମତେ। ଏତ୍କି ନାଇଁ ଜାନେ ମୁଇଁ, ତୁ ବେଶୀ ଜାନିଥିବୁ, କାଲି ଭିଡିଓ ଦେଖିଛୁ ପରେ। No, no, no. ତ ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ଭିଡିଓରେ। ତ ନୂଆ କନସେପ୍ଟଟେ ଭାବଲି, ଆଶା କରୁଛେଁ, କାଲିନୁ ଜାନିଗଲି ଆପଣମାନେ ପସନ୍ଦ କରୁଛନ୍ ନିହାତି, କାରଣ ରାତିର୍ 9:30 ବଜେ ଭିଡିଓ ଛାଡ଼ିକିରି ଏତେ ଭଲ୍ ଭ୍ୟୁ ଯିବାରଟା ଅସମ୍ଭବ ଥିଲା। ପସନ୍ଦ କଲେ। ତ ଆଜି ଫେର୍ ଛୁଟିଆ କ୍ଲିପ୍ଟା ଆନିଥିଲି, ଆଶା କରୁଛେଁ ହେଟାକେ ବି ପସନ୍ଦ କରିଥିବେ। ତ ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ। ତ ଇ କନସେପ୍ଟରେ ଯାହା ବି ଭିଡିଓ ହେବା, ସେଟାକେ ମନରେ ନାଇଁ ନେବେ, ସବୁ କମେଡି ଏ। ନିଜର ଜିନିଷ୍ ମାନଙ୍କୁ ମୁଇଁ ସାନ୍ ସାନ୍ ଜିନିଷ୍ ମାନଙ୍କୁ କମେଡିରେ କେନ୍ତା ଦେଖେଇ ପାରମି, ସେଟାକେ ଦେଖଉଛେଁ, ତ ଆପଣମାନେ ଏଣ୍ଟରଟେନ୍ ହେବେ ବୋଲି। ଆଉ କାଲି ବହୁତ ଭଲ୍ ଭଲ୍ କମେଣ୍ଟ ଆସଲା, ବହୁତ ଖୁସ୍ ଲାଗଲା। ଆଉ ଜଣେ କହି ବି ଥିଲେ ବହୁତ ସାରା ଜିନିଷ୍ ଦେଖାବାର୍ ଲାଗି କଲେକ୍ସନ୍ ମାନେ। ଦେଖମା ଧୀରେ ଧୀରେ କରି। ଇଟା ନାଇଁ କି ଭ୍ଲଗ୍ ବନ୍ଦ ହେଇଗଲା, ବିଲକୁଲ ବି ଭ୍ଲଗ୍ ବନ୍ଦ ନାଇଁ ହୁଏ। ଭ୍ଲଗ୍ କେ କେନ୍ତା କରି ଏଣ୍ଟରଟେନିଂ ୱେରେ ମୁଇଁ ଦେଖେଇ ପାରମି, କିଛିଟା ଅଲଗା କରି ପାରମି, ସେ ଜିନିଷ୍ କେ ଇହାଦେ ଭାବୁଛେଁ। ଆଉ ଭ୍ଲଗ୍ ବି ଆସବା ନର୍ମାଲ, ଇଟା ଭ୍ଲଗ୍ ଚ୍ୟାନେଲ୍ ଏକା ଭ୍ଲଗ୍ ଆସବା, ବାକି ସେଟା ଟିକେ ଡିଫରେଣ୍ଟ ୱେରେ ଆଏବା, ସବକର୍ନୁ ଟିକେ ହଟକେ ଆଏବା, ତ ଆପଣମାନେ ବି ସେଟା ଦେଖବାକେ ପସନ୍ଦ କରବେ। ତ ମୁଇଁ ଗାଧି ଗୁଧା କରି ଆସଲି ନ, ଆଉ ସେ ଗଲା ଗାଧି। କିଏ ଯେ ଆପଣ ନାଁ ଦେଇଦଉନ୍, ମୁଇଁ କାଣା କହେମି, ମୁଇଁ ବି ନିଜେ ନାଇଁ ଜାନି ପାରବାର୍। ଆଉ ଇ ସୁଟିଂ କରବାର୍ ଲାଗି ବହୁତ ଡିଫିକଲ୍ଟ ହେସି ଟିକେ, ଏକଲା ଦରକାର, କେହି ଘରେ ନାଇଁ ଥିବେ ତ ହିଁ ହେସି। ତ ଏତେ କେହି ନାଇନ, କେଶୁ ବାହାରେ ଖେଲୁଛେ, ବାବୁ ଅଫିସ ଗଲେନ, ମା ବାପା ତ ଯାଇଛନ୍ ନାନୀ ଘରକେ। ମା ବାପା ଆସଲେ ଫେର୍ ଇଟା କେନ୍ତା କରି ଆଡଜଷ୍ଟ କର୍ମା, ମେଣ୍ଟେନ୍ କର୍ମା, ସବୁ ପ୍ଲାନ୍ କର୍ମା, ଆଉ ସିଓର ଆଗକେ ବଢ଼ାମି। ଆପଣମାନେ କମେଣ୍ଟରେ ବତଉନ୍ କେନ୍ତା ଲାଗୁଛେ ଯେ। ତ ଆଜି ଆଉ କାଣା, ଯାଏସି, ମୋର୍ ଭିଡ଼ିଓ ଏଡ଼ିଟ୍ ବହୁତଟେ ଅଛେ, ତିନିଟା ଚ୍ୟାନେଲ୍ର ତିନିଟା ଭିଡ଼ିଓ ଏଡ଼ିଟ୍ ଅଛେ, ଏଡ଼ିଟ୍ ସାର୍ମି, ରନ୍ଧା ବଢ଼ା କର୍ମା। ଦେଖୁଛେଁ ଫେର୍, କିଛି ଯଦି ଆପଣମାନଙ୍କର ସାଙ୍ଗେ ସେୟାର କରି ପାରୁଛେଁ ବେଲେ। ତ ଆଉ କିଛି ସେୟାର କରି ନାଇଁ ପାରଲି, ଭିଡ଼ିଓଟାକେ ଇନ ଏଣ୍ଡ କରୁଛେଁ। ତ ଭିଡ଼ିଓକେ ଏଣ୍ଡ କରବାର ଆଗରୁ ସବସ୍କ୍ରାଇବ୍ କରବାର ବିଲକୁଲ ବି ନାଇଁ ଭୁଲବେ। ନିଜର ଫ୍ରେଣ୍ଡ ଆଉ ଫ୍ୟାମିଲି ସାଙ୍ଗେ ଏଟାକେ ସେୟାର କରବେ ଆଉ ଲାଇକ୍ଟେ ତ ସିଓର କରବେ। ରହଲି, ଜୁହାର।